ଆମର ଯେତେ ବି ଚାଷୀ ଭାଇ ମାନେ ଅଛନ୍, ଏଥର ପିଏମ କିଷାନ ଲିଷ୍ଟରୁ ବହୁତ ଲୋକଙ୍କର ନାଁ କଟି ଯାଇଛେ। ତ ଆପଣ କେନ୍ତା କରି ଜାନବେ ନିଜର ନାଁ କଟିଛେ କି ଅଛେ ବୋଲି? ଯେନ୍ ଚାଷୀ ଭାଇଙ୍କର ନାଁ କଟିଥିଲେ ବି ଦେଖୁନ୍, ଆଉ ଯେନ୍ ଚାଷୀ ଭାଇ ପଇସା ନି ପାଇବାର ବୋଲେ ବି ଦେଖୁନ୍। ଆପଣ କେନ୍ତା କରି ଜାନବେ ଯେ ଆମର ଇଟା କେନ୍ତା କରି ସାଇଟ୍ କେ ଚେକ୍ କରମୁ ବୋଲି, ସେଥିର୍ ଲାଗି ମୁଇଁ ଆପଣଙ୍କୁ ବତେଇ ଦଉଛେ। ସର୍ବପ୍ରଥମେ ଆପଣ ଗୁଗଲର କ୍ରୋମ୍ କେ ଯିବେ, ଗଲା ପରେ ସେନେ ଲେଖବେ ପିଏମ କିଷାନ। ପିଏମ କିଷାନ ଲେଖଲା ପରେ କରବେ, ସର୍ଚ୍ଚ କଲା ପରେ ଦେଖୁନ୍, ମୁଇଁ ସର୍ଚ୍ଚ କରିଦଉଛେ। ଦେଖୁନ୍, ଇଟା ଆସିଗଲା ପିଏମ କିଷାନର ଅଫିସିଆଲ ୱେବସାଇଟ୍ ହଉଛେ, ପିଏମ କିଷାନର ଅଫିସିଆଲ ୱେବସାଇଟ୍ ଉପରେ ଟଚ୍ କରବେ। ଟଚ୍ କଲା ପରେ ଲୋଡିଂ ନେବା, ଅପେକ୍ଷା କରବେ। ପରେ ଦେଖ, ପିଏମ କିଷାନର ପୋର୍ଟାଲ ଆସଲା, ଟିକେ ସ୍କ୍ରୋଲ କରବେ। ଆସଲା ପରେ ଇନେ ଦେଖୁନ୍, ଇନେ ଲେଖା ହେଇଛେ ବେନିଫିସିଆରୀ ଲିଷ୍ଟ, ତାର ଉପରେ ଟଚ୍ କରବେ। ଆସଲା ପରେ ଦେଖୁନ୍, ଇନେ ସର୍ବପ୍ରଥମେ ଷ୍ଟେଟ୍, ଆପଣଙ୍କର ରାଜ୍ୟ କେନ୍ଟା ବୋଲଛେ। ସର୍ବପ୍ରଥମେ ଷ୍ଟେଟ୍, ଆପଣଙ୍କର ରାଜ୍ୟ କେନ୍ଟା ବୋଲଛେ। ଆମର ରାଜ୍ୟ ହଉଛେ ଓଡ଼ିଶା। ପ୍ରଥମେ ଓଡ଼ିଶା, ରାଜ୍ୟ ହଉଛେ ଓଡ଼ିଶା, ସିଲେକ୍ଟ କରବେ। ଓଡ଼ିଶା ସିଲେକ୍ଟ କଲା ପରେ ଆପଣଙ୍କର ଜିଲ୍ଲା କରବେ, ଆପଣଙ୍କର ବ୍ଲକ ବୋଲଛେ, ବ୍ଲକ ଉପରେ ସର୍ଚ୍ଚ କର୍ମା। ଯେହେତୁ ଆମର ବ୍ଲକ ହଉଛେ ବ୍ଲକ, ଗ୍ରାମ, ଇନେ ଗେଟ୍ ରିପୋର୍ଟ ଉପରେ ଟଚ୍ କରବେ। ଟିକେ ଲୋଡିଂ ନେବା। ଦେଖୁନ୍, ସର୍ବପ୍ରଥମେ ଚାଷୀଙ୍କର ନାମ ଆସବା, ସେମାନେ ମହିଳା ନା ପୁରୁଷ ଆସବା, ଦେଖିନେବେ। ଇ ଲିଷ୍ଟରେ ଯଦି ବି ଆପଣଙ୍କର ନାଁ ନିନ, ଯଦି ବି ହେଲେ ଆପଣଙ୍କର ନାଁଟା କଟି ଯାଇଛେ। ଇନେ କେନ୍ କେନ୍ ମାନଙ୍କର ନାଁ କଟିଛେ? ଯେନ୍ ମାନେ ମରି ଯାଇଛନ୍ ବି ତାଙ୍କର ନାଁ ବି କଟି ଯାଇଛେ, କିନ୍ତୁ ଇ ଜାଗାରେ ସେମାନେ ମରି ଯାଇକରି ବି ତାଙ୍କର ନାଁ ଅଛି। ଯଦି ବି ଇ-କେୱାଇସି କରିକରି ବର୍ଷେ ହେଇଛେ ଆର୍ ମରି ଯାଇଛନ୍ ବୋଇଲେ ତାଙ୍କର ନାଁଟା ହେଇଯାଇଥିବା। ଯଦି ଜାନବାର୍ ଲାଗି ଅଛନ୍ ଆମର ନାଁଟା ଅଛେ କି ନି ନା ବୋଲି ବୋଇଲେ ଏଠି ଚେକ୍ କରିନେବେ। ଜାନଲା ପରେ ତାପରେ ଆପଣଙ୍କର ବି ଲିଷ୍ଟ ନି ନା ବୋଇଲେ ଆଉ ଗୋଟେ ପ୍ରକାର ବି ଚେକ୍ କରିପାରବେ। ସେଥିର୍ ଲାଗି ଏଟାକେ ଟିକେ ବ୍ୟାକ୍ କରବେ, ପିଏମ କିଷାନ ପୋର୍ଟାଲ ଫେର୍ ଆସବେ। ନୋ your status ଅଛି, ଦେଖୁନ୍ ଇ ଜାଗାରେ ନୋ your status ଅଛି, ତାର ଉପରେ କ୍ଲିକ୍ କରବେ। ଇନେ ଦେଖୁନ୍, ନୋ your registration number ବୋଲଛି। ତ ରେଜିଷ୍ଟ୍ରେସନ ନମ୍ବର କେନ୍ତା ପାଇବେ? ତ ଇନେ ଦୁଇ ପ୍ରକାର ଦେଇଛେ, ଗୋଟେ ହଉଛେ ଆଧାର ନମ୍ବର ଆଉ ଗୋଟେ ହଉଛେ ମୋବାଇଲ ନମ୍ବର। ଆପଣ ଦୁଇ ପ୍ରକାରରୁ ଏଇ ନମ୍ବରଟା କାଢ଼ି ପାରବେ। ଯେହେତୁ ବହୁତ ଚାଷୀଙ୍କର ପାଖେ ମୋବାଇଲ ନମ୍ବର ଆଉ ବହୁତ ଲୋକଙ୍କର ରହୁଛେ, ଯଦି ଗୋଟେ ଅପସନ୍ ବାଛିକରି ଆପଣ, ଚାଲୁନ୍ ମୁଇଁ ମୋବାଇଲ ନମ୍ବର ଦେଇ ଦଉଛେ, ଯଦି ବି ଆପଣ ପାଖେ ରେଜିଷ୍ଟ୍ରେସନ ନମ୍ବର ଡାଇରେକ୍ଟ ବାହାର କରିପାରବେ। ତ ଇନ ଯଦି ବହୁତ ଲୋକ ଚାଷୀ ନେଇ ଜାନବାର ଯେ ରେଜିଷ୍ଟ୍ରେସନ ନମ୍ବର କେନ୍ତା ବାହାର କରସନ୍ ବୋଲି, ସେଥିର୍ ଲାଗି ଆପଣଙ୍କୁ ବତେଇ ଦଉଛେ। ସର୍ବପ୍ରଥମେ ନୋ ରେଜିଷ୍ଟ୍ରେସନ ନମ୍ବର କ୍ଲିକ୍ କରବେ। ଦେଖୁନ୍ ଲୋଡ୍, ସର୍ବପ୍ରଥମେ ହଉଛେ ମୋବାଇଲ ନମ୍ବର, ଦ୍ୱିତୀୟରେ ହଉଛେ ଆଧାର ନମ୍ବର। ଆପଣଙ୍କ ପାଖେ ଯେନ୍ଟା ସୁବିଧା ହଉଛେ ସେଟା ଦେବେ। ଚାଲୁନ୍ ମୁଇଁ ମୋବାଇଲ ନମ୍ବରଟା ଦେଇ ଦଉଛେ। କ୍ୟାପଚା କୋଡ୍ ଭରି ସାରଲା ପରେ ଗେଟ୍ ଓଟିପିରେ କ୍ଲିକ୍ କରବେ। ଇନେ ଦେଖୁନ୍, ଇନେ ଅଛେ ଗେଟ୍ ଓଟିପି, ତାର ଉପରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଇନ ଦେଖୁନ୍, ଆପଣଙ୍କର ଗୋଟେ ମୋବାଇଲରେ ରେଜିଷ୍ଟ୍ରେସନ ନମ୍ବରରେ ଓଟିପି ଆଇବା। ପରେ ଗେଟ୍ ଓଟିପି ଡିଟେଲ ଉପରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ନୋ your registration number ଇନ ଆସିଯିବା ଇ ଜାଗାରେ। ତାପରେ ଦେଖୁନ୍, ତଲକେ ଆଇବେ, ଦେଖୁନ୍, ଇ ଜାଗାରେ ରେଜିଷ୍ଟ୍ରେସନ ନମ୍ବର ଆଉ ଚାଷୀଙ୍କର ନାମ ଲେଖା ହେଇଥିବା। ଆପଣ ସର୍ବପ୍ରଥମେ ଦେଖୁନ୍, ରେଜିଷ୍ଟ୍ରେସନ ନମ୍ବର ଅଛି, ଇ ରେଜିଷ୍ଟ୍ରେସନ ନମ୍ବରକେ କପି କରିନେବେ। ଚାଲୁନ୍ ମୁଇଁ କପି କରିନଉଛେ। କପି କରିନେଲା ପରେ ଆପଣ ବ୍ୟାକ୍ ଯିବେ, ବ୍ୟାକ୍‌କେ ଆସବେ, ବ୍ୟାକ୍ କରବେ ପୋର୍ଟାଲକେ। ବ୍ୟାକ୍ କଲା ପରେ ଦେଖୁନ୍, ଇନେ ଇଛନ୍ ନୋ your status ଦେଇଛେ, ତାର ଉପରେ ପୁନର୍ବାର ଆର୍ ଥରେ କ୍ଲିକ୍, ନୋ your status ଉପରେ କ୍ଲିକ୍ କଲେ ଟିକେ ୱେଟ୍ କରବେ। ସର୍ବପ୍ରଥମେ ଆପଣ ଯେନ୍ ରେଜିଷ୍ଟ୍ରେସନ କରିଥିଲେ ସେଟାକେ ଇନେ ପେଷ୍ଟ କରିଦେବେ। ଚାଲୁନ୍ ମୁଇଁ ପେଷ୍ଟ କରିଦେଲି। ତାପରେ ଇନେ ଯେନ୍ କ୍ୟାପଚାଟା ଦେଇଛେ ସେନେ ଭରିଦେବେ। ଗେଟ୍ ଓଟିପି ଅଛି, ଇ ଜାଗାରେ ଗେଟ୍ ଓଟିପି ଟଚ୍ କରବେ। ଟଚ୍ କଲା ପରେ ଟିକେ ଲୋଡିଂ ନେବା, ଇନ ମୋବାଇଲ ନମ୍ବରରେ ମେସେଜ ଓଟିପିଟେ ଆସବା, ଇନ ଦେଇଦେବେ ସେଟାକେ। ଗେଟ୍ ଡେଟା, ଦେଖୁନ୍, ଇନେ ଗେଟ୍ ଡାଟା ଉପରେ ଟଚ୍ କଲା ପରେ ଆପଣଟା ଲୋଡିଂ ନେବା। ଟିକେ ସର୍ଭର ସ୍ଲୋ ଅଛି। ଦେଖୁନ୍, ଇନେ ଆପଣଙ୍କର ପୋର୍ଟାଲଟା ଖୁଲିଯିବା। ଆପଣଙ୍କର ରେଜିଷ୍ଟ୍ରେସନ ନମ୍ବର, ତାର ତଲେ ଚାଷୀଙ୍କର ନାମ, ଗ୍ରାମ, ତାର ସାଇଡ୍‌ରେ ଦେଇଛେ ଆପଣଙ୍କର କେତେ ମସିହାରେ ରେଜିଷ୍ଟ୍ରେସନ ହେଇଥିଲା ପିଏମ କିଷାନଟା, ଫାଦର ନାଁ, ତାପରେ ଆପଣଙ୍କର ରେଜିଷ୍ଟ୍ରେସନ ମୋବାଇଲ ନମ୍ବର ବାହାରି ଯିବା। ତଲକେ ଟିକେ ଆସବେ, ଆସଲା ପରେ ଦେଖୁନ୍, ଇନେ ଲେଖା ହେଇଛି ଏଫଟିଓ ପ୍ରୋସିଡ୍। ଏଫଟିଓ ଯଦି ପ୍ରୋସେସ୍ ଅଛେ ବୋଲେ ଆପଣ 100% ପଇସା ପାଇବେ। କାଏଁଥିର୍ ଲାଗି? ଏଫଟିଓର ଫୁଲ୍ ଫର୍ମ ହଉଛେ ଫଣ୍ଡ ଟ୍ରାନ୍ସଫର ଅର୍ଡର। ଯେହେତୁ ଆମର ଓଡ଼ିଶା ସରକାର ସେଣ୍ଟ୍ରାଲ ଗଭର୍ନମେଣ୍ଟକେ ପରମିଶନ ଦେଇ ସାରଲେ ନ ଯେ ଇ ଚାଷୀଟା ଯୋଗ୍ୟ ଅଛେ ଆର୍ ମାନେ ପଇସା ପାଇବେ ବୋଲି। ତ ସେଥିର୍ ଲାଗି ନା ଗ୍ରୀନ କଲର ହେଇଛେ, ଦେଖୁନ୍ ଆଜ୍ଞା, ଏଟା ଗ୍ରୀନ କଲର ହେଇଯାଇଛେ। ଏଥି ଆର୍ କିଛି ଭାବବାର୍ ନି ନା, 100% ପଇସା ପାଇବେ। ଆଉ କେନ୍ ଚାଷୀ ମାନେ ପଇସା ନି ପାଇ, ନି ଜାଗାଥି ଅଯୋଗ୍ୟ ଅଛନ୍, ଚାଲୁନ୍ ମୁଇଁ ଦେଖେଇ ଦଉଛେଁ। ସେଥିର୍ ଲାଗି ଦେଖୁନ୍ ଆଜ୍ଞା, ଇନୁ ଦୁଇ ପ୍ରକାର ଅଛି। ସର୍ବପ୍ରଥମେ ଲ୍ୟାଣ୍ଡ ସିଡିଂ। ଲ୍ୟାଣ୍ଡ ସିଡିଂ ଯେନ୍ ଚାଷୀ ଭାଇ ମାନଙ୍କର ଯଦି ବି ଇନେ ନୋ ଅଛେ ଲ୍ୟାଣ୍ଡ ସିଡିଂ ଜାଗାରେ, ସେମାନେ କେଭେ ପଇସା ନି ପାଇ ପାରନ୍, ତାଙ୍କୁ କାଟି ଦିଆହେଇଛି। ଦ୍ୱିତୀୟରେ ନମ୍ବର ଅଛେ ଦେଖୁନ୍, ଆଧାର ବ୍ୟାଙ୍କ ଆକାଉଣ୍ଟ ସିଡିଂ। ଇନ ଯଦି ଆପଣଙ୍କର ବ୍ୟାଙ୍କ ଆକାଉଣ୍ଟକେ ଆଧାର ସାଙ୍ଗେ ସିଡିଂ ନି କରବେ ବୋଇଲେ, ବ୍ୟାଙ୍କ DBT link ନି କଲେ, କେଭେ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟକେ ଟଙ୍କାଟେ ନି ଆସେ, ସରକାରୀ ଯୋଜନାରୁ ବାଦ୍ ପଡ଼ିଯିବେ। ତ ସେଥିର୍ ଲାଗି ଆପଣ ଆଉ ଥରେ, ହଁ, ଆଉ ଗୁଟେ ଅଛେ ନା କି e-KYC status. ଆପଣ PM କିଷାନ ଟଙ୍କା ଯଦି ପାଉଛନ୍, ଯଦି ବି ପାଇ ଆସୁଛନ୍, ଏଥର ଯଦି e-KYC ନି କରବେ, ସେଥିରୁ ବି ବାଦ୍ ପଡ଼ବେ, ଆପଣକେ ଟଙ୍କାଟେ ନି ମିଲେ। ସେଥିର୍ ଲାଗି e-KYC ଷ୍ଟାଟସ୍ଟା e-KYC କରି ପକାବେ। ଦେଖୁନ୍, ଏଟା ହଉଛେ e-KYC। ତ e-KYC କେନ୍ତା କରବେ, ସେଟା ବି ମୁଇଁ ବତେଇଦେମି। ଯଦି ବି ଲ୍ୟାଣ୍ଡ ସିଡିଂ ଆପଣଙ୍କର ନୋ ଅଛେ, ଗୋଟେ କାମ କରବେ, ମୋର୍ ଭିଡିଓରେ ତଲେ ଭିଡିଓ ଅଛେ, କୃଷକ ଓଡ଼ିଶା ପୋର୍ଟାଲ ଯାଇକିରି ନେ ତାକେ ରେଜିଷ୍ଟ୍ରେସନ କରିଦେଲେ, ଅନଲାଇନ କରିଦେଲେ, ଆପଣକେ ମୋବାଇଲରେ ବି କରିପାରବେ। କେନ ମୋବାଇଲ ମାନେ ଅଛେ, କାଁ କରବେ ଆଜ୍ଞା? ବଡ଼ ବଡ଼ ମୋବାଇଲ 10-10 ହଜାର କାଁ କାମ ଲାଗ୍ବା? ଆପଣ ଅନଲାଇନ କରିଦେବେ। ଅନଲାଇନ କଲା ପରେ ଦେଖୁନ୍, ଭିଡିଓ ତ ଦେଖୁଛନ୍, ଦେଖିକିରି ଯେନ୍ତା କୁହାହେଇଛେ ହେନ୍ତା କରିଦେଲେ ଆପଣ ଇନେ ଲ୍ୟାଣ୍ଡ ସିଡିଂ ୟେସ୍ ହେଇଯିବା। ଆଉ ଯେନ୍ ଚାଷୀ ଭାଇ ମାନେ e-KYC ନି କରବା, କେନ୍ତା କରବେ? ସେଥିର୍ ଲାଗି ପ୍ରଥମେ ଇନେ ବ୍ୟାକ୍ କରି ଆସବେ, ବ୍ୟାକ୍ କରବେ। ବ୍ୟାକ୍ କଲା ପରେ ଟିକେ ଲୋଡିଂ ଟିକେ ସ୍ଲୋ ଅଛି। ବ୍ୟାକ୍ କଲା ପରେ ଦେଖୁନ୍, ଇନ ଲେଖି ଦେଇଛେ, ଟିକେ ତଲକେ ଆସବେ, ଆସଲା ପରେ ଦେଖୁନ୍, ଇନେ ଲେଖା ହେଇଛେ e-KYC, e-KYC ଲେଖା ହେଇଛେ। e-KYC ଉପରେ ଟଚ୍ କରବେ। ଟଚ୍ କଲା ମାତ୍ରେ ଲୋଡିଂଟା ଟିକେ, ୱେବସାଇଟଟା ଲୋଡିଂ ନେବା। ଦେଖୁନ୍, ଇନେ ଲେଖା ହେଇଛେ OTP ବେସ୍ e-KYC। ବାସ୍, ଏତ୍କି କରିଦେଲେ ଆପଣଙ୍କର ଟଙ୍କାଟା ଠନାଠନ୍ ବ୍ୟାଙ୍କ ଆକାଉଣ୍ଟକେ ପଲେଇ ଆସବା। ସେଥିର୍ ଲାଗି ସର୍ବପ୍ରଥମେ ଆପଣଙ୍କର ଆଧାର ନମ୍ବର ଦେବେ। ଚାଲ, ମୁଇଁ ଆଧାର ନମ୍ବର ଭରି ଦଉଛେ। ଆଧାର ନମ୍ବର ଭରି ସାରଲା ପରେ ଦେଖୁନ୍, ଇନେ ତଲେ ଲେଖା ହେଇଛେ ସର୍ଚ୍ଚ। ଏଟା ଦେଖୁନ୍, ଏଟା ସର୍ଚ୍ଚ। ସର୍ଚ୍ଚ ଉପରେ କ୍ଲିକ୍। ଏଥି କିଛି ଭାବବାର୍ ନିନ। ଆପଣଙ୍କର ଯଦି PM କିଷାନରେ ଲ୍ୟାଣ୍ଡ ସିଡିଂ ନୋ ଅଛେ ବୋଇଲେ କୃଷକ ଓଡ଼ିଶା ପୋର୍ଟାଲ ଟିକେ ଅନଲାଇନ ରେଜିଷ୍ଟ୍ରେସନ କରିଦେବେ ଆଉ ଏଗ୍ରି ଷ୍ଟେକ୍ ଟିକେ କରିଦେଲେ ପଇସା ପାଇଯିବେ। ଆମର୍ ଭିଡିଓଟା ଯଦି ଆପଣମାନକେ ଭଲ୍ ଲାଗୁଥିବା ବୋଇଲେ ଆଜ୍ଞା, ଗୋଟେ କମେଣ୍ଟ ଜନାବେ, ମତାମତ ଦେବେ, ଆମର୍ ଭିଡିଓକେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ କରବେ, ଆଉ ଆପଣଙ୍କର ସାଙ୍ଗସାଥିକେ ଜଣାବେ ଆଜ୍ଞା। ଧନ୍ୟବାଦ ଆଜ୍ଞା, ନମସ୍କାର।